ରାଧେ ରାଧେ ସାଙ୍ଗମାନେ, ମୁଇଁ ମୋର୍ ନୂଆ ଭିଡିଓରେ ସବକେ ସ୍ୱାଗତ କରୁଛେଁ। ତ ଆଜି ଥିଲା ଆମର୍ ଧନୁଯାତ୍ରାର ଲାଷ୍ଟ ଦିନ, ତ ସେଥିର୍ଲାଗି ଆମେ ସଭେ ରେଡି ହେଇଗଲୁନ ଯିବାର୍ ଲାଗି। ଏଇଟା ଆମେ ବାହାରି ଗଲୁନ। ଯେନ୍ ହିସାବେ ଥଣ୍ଡା ଲାଗୁଥିଲା ଯେ ନି କହନ, ପୁରା ବହୁତ ଥଣ୍ଡା ଇଆଡ଼େ। ସବୁଆଡ଼େ ତ ଏଥର ଥଣ୍ଡା ପୁରା ବଢ଼ି ଯାଇଛେ, ତମେ ବି ଜାନି ପାରୁଥିବ। ଆମେ ଯେତେବେଲେ ଆସ୍ଲୁ, ଏଇଟା କଂସ ଆସିଥିଲେ ସେ ଫାଣ୍ଡି ନେଇକି, ତ ଇନୁକେ ସେ ତାର୍ ପରେ ବାହାରି ଗଲେ। ଆଉ ଏଇଟା ଦେଖିପାରୁଛ, ଏଇଟା ହେଲା ଗୋପପୁର। ତାର୍ ପରେ ଆମେ ପଲେଇ ଆସ୍ଲୁ ମୀନା ବଜାର। ଯେତେବେଲେ ଆସ୍ଲୁ, ଏତେ ଭିଡ଼ ହେଇଥିଲା ଯେ ନି କହନ, ପୁରା ବହୁତ ଭିଡ଼। ତାର୍ ପରେ ଫାର୍ଷ୍ଟ ଆସୁନ୍ କି ବାବୁ ଏଇଟା ବସ୍ଲା ଟ୍ରେନ୍ ଥିକେ। ଆଜି ହେଲା ଧନୁଯାତ୍ରାର ଲାଷ୍ଟ ଦିନ, ତ ଯେନ୍ତା କରି ବି ପୁରା ବହୁତ ଭିଡ଼ ହେବେ। ଆଉ ଏଇଟା ଧୀରେ ଧୀରେ କରି ଭିଡ଼ ବଢ଼ୁଛନ୍। ଆଉ ଏଇଟା ତମେ ଦେଖିପାରୁଥିବ। ତାର୍ ପରେ ଆମେ ସିଆଡ଼େ ବୁଲାବୁଲି କର୍ଲୁ, ଆଉ ପହିଲା ତ ଏଇଟା ଖାନା ଖାଇ ପକାଲୁ ଆମେ। ତାର୍ ପରେ ଏଇଟା କଂସ ତ ନି ଆସିଥିଲେ ନ ଏତେ ବେଲକେ, ତ ସଭେ ଏଇଟା ସଭେ ୱେଲକମ୍ ଥିକେ ଠିଆ ହେଇଛନ୍, ମାନେ କଂସକେ ଦେଖବାର୍ ଲାଗି। ତ ଆମେ ହେଲେ ଇନେ ୱେଟ୍ କରିଥିଲୁ। ତାର୍ ପରେ ସେଠି ପ୍ରୋଗ୍ରାମ ମାନେ ବି ଚାଲିଥିଲା। ଏବେ ତମେ ଦେଖିପାରୁଥିବ, ଖାଲି ଭିଡ଼ ଦେଖ, ଫିଲ୍ଡ ପୁରା ଭରି ଯାଇଛନ୍। ତ ହେନ୍ତା ହି କଂସ ବି ଅଧା ଦୂର ପଲେଇ ଆସିଲେନ, ସେଥିର୍ଲାଗି ଆଉ ଭିଡ଼ ହେଇଛନ୍। ତାର୍ ପରେ କଂସ ଆସି ସାରିଲା ପରେ ଏଇଟା ପହିଲା ତ ଶିବ ଭଗବାନକେ ତାପନେ ପୂଜା କରୁଛନ୍। ସେ ତଲେ ଅଛନ୍, ଟିକେ ଟିକେ ହେନ୍ତା ଦେଖା ଯାଉଥିବ, ତମେ ଦେଖି ପାରୁଥିବ। ତାର୍ ପରେ ପ୍ରୋଗ୍ରାମ ସବୁ ଷ୍ଟାର୍ଟ ହେବା। ପ୍ରୋଗ୍ରାମ ତ ସେଠି ଷ୍ଟାର୍ଟ ହେଇଗଲା, ଟିକେ ଦେଖିକିନା ଆମେ ପଲେଇ ଆସ୍ଲୁ ମାର୍କେଟିଂ ଏରିଆକେ। ତ ହେନ୍ତା ସାମାନ ପତର ଘିନି ସାରିଲା ପରେ ଯାତ୍ରା ଦେଖିକି ଆସ୍ବ, ଟିକେ ମିଠା ନି ନେଲେ କେନ୍ତା ହେବା ନା? ତ ଆମେ ମିଠା କିନି ପକାଲୁ, ତାର୍ ପରେ ଆସ୍ଲୁ, ଗୁପଚୁପ୍ ଖାଇଲୁ। ବହୁତ ବଢ଼ିଆ ଲାଗୁଥିଲା ଗୁପଚୁପ୍ ଖାଇବାର୍ ଲାଗି। ତାର୍ ପରେ ଇନେ ମୁଇଁ ଝାଲମୁଢ଼ି ବି କିନିଥିଲି। ମତେ ତ ପୁରା ବହୁତ ବଢ଼ିଆ ଲାଗିଥିଲା ଏଇ ଜାଗାର ଝାଲମୁଢ଼ି। ମୁଇଁ ଯେତ୍କି ଦିନ ବି ଆସିଛେଁ, ସବୁ ଦିନ ଖାଇଛେଁ। ତାର୍ ପରେ ଆମେ ସବୁ ଖାନା ପିନା କରି ସାରଲୁ ଆଉ ଏଇଟା ଘର୍ ଲାଗି ବାହାରି ଗଲୁ, ମୁଇଁ, ଦିଦି ଆଉ ମୋର୍ ସାଙ୍ଗ। ତାର୍ ପରେ ଯେତେବେଲେ ଆମେ ଯାଉଥିଲୁ, ଏନେ କୃଷ୍ଣ ଭଗବାନ ଆଉ ବଲରାମ ସବୁ ଯାଉଥିଲେ ଧନୁଯାତ୍ରା ଦେଖବାର୍ ଲାଗି। ତ ଏଇଟା ଥିଲା ବନ୍ଧବାହାଲ ଧନୁଯାତ୍ରାର ଲାଷ୍ଟ ଦିନ। ଆମେ ସବୁ ଦେଖା ଦୁଖି କରିକିନି ଏଇଟା ପୁରା ବାହାରି ଗଲୁ ଘର୍ ଲାଗି। ବହୁତ ବଢ଼ିଆ ଲାଗଲା ବୁଲବାର୍ ଲାଗି, ଆଉ ବହୁତ ବି ଥଣ୍ଡା ହଉଥିଲା। ଏଖେନ୍ ଧୀରେ ଧୀରେ ଥଣ୍ଡା ଫିର୍ ସେ ବଢ଼ିଗଲାନ। ତ ଏତ୍କିରେ ମୁଇଁ ରହୁଛେଁ, ଫିର୍ ମିଲମା ଗୁଟେ ମୋର୍ ନେକ୍ସଟ ଭିଡିଓ ଥିକେ। ତ ମୁଇଁ ରହୁଛେଁ, ବାଏ ବାଏ।